Hi friends, good morning, welcome my YouTube channel. ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ମସ୍ତ ଥିବେ। ତ ଆଜି ରବିବାର, ରବିବାର ଦିନ ଆମେ ସମସ୍ତେ ଘରେ ରହେସୁଁ, ଫ୍ରି ରହେସୁଁ। ତ ହେଥିର୍ ଲାଗି ସବୁ ଫାଷ୍ଟ ସଫାସଫି ସବୁ କରିଥିଲୁଁ ଘର୍ ଘୁରା ଟିକେ। ଘର୍ ସବୁ ସଫା କରି ସାରିଲା ପରେ ମୁଇଁ ଗାଧି ଗୁଧା କରି ଫ୍ରେଶ୍ ହେଇଥିଲି। ତାରପରେ ଟିକେ ରେଡ଼ି ହେଲି। ରେଡ଼ି ହେଇ ସାରିଲା ପରେ ମୁଇଁ ମାର୍କେଟ ଆଡ଼େ ଟିକେ ଯିମି କହିକରି ବାହାରିଥିଲି, ଲେକିନ୍ ମାର୍କେଟ ଆଡ଼େ ମୁଇଁ ନାଇଁ ଯାଇ ଫାଷ୍ଟ ମୁଇଁ ମୋରଟା ନାସ୍ତା କରଲି। ତ କାଏଁ ନା 10, 10:30 ହେଇଯାଇଥିଲାନ, ତ ଭୋକ୍ ଲାଗୁଥିଲା। ତ ରୁଟି ବି ରାତିରଟା ହିଁ ଏକା ଥିଲା, ଚନା ଝୋଲ୍ ବି ଆମେ ବନେଇଥିଲୁ, ତ ରାତି ରୁଟି ଆଉ ଚନା ଝୋଲ୍ ଥିଲା। ତ ସବେ ମିଶିକରି ଏଟା ନାସ୍ତା କରଲୁ। ନାସ୍ତା କରି ସାରିଲା ପରେ ମୁଇଁ ରାନ୍ଧି ବସଲି, କାଏଁ ନା ଆଜି ତ ରବିବାର ଥିଲା, ତ ସେ ଭଉଣୀମାନେ ଦୁଇଟା ଅଛନ୍, ତ ସେମାନେ ଚିକେନ୍ ନେଇକରି ଆସିଥିଲେ, ସାଙ୍ଗମାନେ ବି ମିଶିକରି, ତ ଆମେ ଚିକେନ୍ ରାନ୍ଧିଲୁ। ଚିକେନ୍ ରାନ୍ଧି ସାରିଲା ପରେ ଆମେ ସମସ୍ତେ ଖାଇ ବସଲୁ, କାଏଁକି ମୁଁ ରାନ୍ଧା ରୁନ୍ଧି କରତେ କରତେ 2 ହେଇଯାଇଥିଲା। 2 ବଜେ ଆମେ ଖା ଖୁଇ କଲୁ। ଖାଇ ଖୁଆ ସାରିଲା ପରେ ବାସନ୍ ବି ନି ଧୁଇ ଆଉ ଆମେ ବାହାରି ଯାଇଥିଲୁ ବୁଲି। କାଏଁ ନା ଆମକୁ ଟିକେ, ଆଜି ରବିବାର ଥିଲା, ସମସ୍ତେ ଏଇଟା ବୁଲି ବାହାରିଥିଲୁ, ବୁଲି ଗଲୁ। ଆମେ ଆଜି ଯାଇଥିଲୁ ମନ୍ଦିର, ତାରପରେ ପାର୍କ ଗଲୁ, ତ ମଜା ବି ବହୁତ ଲାଗଲା, ବୁଲି ଗଲୁ ସମସ୍ତେ ମିଶିକରି। ତ ଚାଲ ଦେଖମା କି ଆମେ ଆଜି କେନ୍କି ବୁଲି ଯିମୁ। ଇନେ ଗୋଟେ ପାର୍କ ଅଛେ, ପାହାଡ଼ି ମନ୍ଦିର କହେସନ୍। ତ ସେନ୍କେ ଆମେ ଆଜି ଯାଇଥିଲୁ ବୁଲବାର୍ ଲାଗି। ବୁଲାବୁଲି ଟିକେ କଲୁ ସେନ, ଫଟୋ ଫୁଟା ବି ହେଲୁ, ବୁଲାବୁଲି କଲୁ, ବହୁତ ଭଲ୍ ଲାଗଲା ସେନ। ଛୁଆମାନେ ବି ଟିକେ ଖେଲାଖୁଲି କଲେ। ତାରପରେ ସେନ ବହୁତ ମାନେ ବଢ଼ିଆ ଅଛେ ମନ୍ଦିରଟା ସେନ। ତାରପରେ ଆମେ ମନ୍ଦିର ଆଡ଼େ ଟିକେ ଗଲୁ ବୁଲି ବୁଲା, ଛୁଆମାନେ ଫଟୋ ହେଲେ, ତା ମନ୍ଦିରକେ ଗଲୁ। ତାରପରେ ଆଜି ତ ମୁଇଁ ଚିକେନ୍ ଖାଇଥିଲି, ମାନେ ହେଥିର୍ ଲାଗି ମୁଇଁ ମନ୍ଦିର ଭିତରକେ ଯାଇନି, ବାହାରୁ ବାହାରୁ ଏକା ମୁଇଁ ଦର୍ଶନ କଲି କାଁଜେ। ତାରପରେ ସେ ଦିଦି ଦର୍ଶନ କଲେ, ସଭେ ବୁଲାବୁଲି କଲୁ, ମନ୍ଦିର ଗଲୁ। ମନ୍ଦିରରୁ ଆସିଲା ପରେ ଆମେ ତାରପରେ ଆଉ ଗୁଟେ ମନ୍ଦିର ଅଛେ, ସେ ମନ୍ଦିର ନିକେ ଗଲୁ। ଘରକେ ଆସ୍ତେ ଆସ୍ତେ ବହୁତ ଟାଇମ୍ ହେଇଯାଇଥିଲା, ରାତି 8:30 ହେଇଯାଇଥିଲା। ତ ତାରପରେ ମୁଇଁ ଥକି ଯାଇଥିଲି, ତ ଆମେ ସମସ୍ତେ ଥକି ଯାଇଥିଲୁ। କିଛି ଖାଇବାର୍ ଲାଗି ବି ମନ୍ ନି କଲା, କାଏଁ ଯେ ଆମେ ବାହାରୁ ହିଁ ଖାଇକରି ଆନି ଆସି ଯାଇଥିଲୁ। ତ ଖାଲି ମୁଇଁ ମୋର୍ ଲାଗି ଟିକେ ବନାଲି ଚାହା, ଚାହା ବନେଇକରି ସଭେ ଟିକେ ଟିକେ ଚାହା ପିଇଲୁ। ଆଉ ରାତିର ସକାଲର ଟିକେ ଖାନା ଥିଲା, ଲେକିନ୍ ଖାଇବାର୍ କେ ଇଚ୍ଛା ନି ହେଲା, କାଏଁ ଯେ ନା ଆମେ ବାହାରେ ହିଁ ଖାଇ ପକେଇଥିଲୁ, ତ ଇଚ୍ଛା ବି ନି ହେଲା ଖାଇବାର୍ ଲାଗି। ଚାହା ପିଇ ସାରିଲା ପରେ ମୁଇଁ ମୁହଁ ମୁହାଁ ଧୋଇକରି ଟିକେ ଫ୍ରେଶ୍ ହେଇଥିଲି। ତାରପରେ ଫେସ୍ରେ ଟିକେ ମୁଇଁ ହେଟା ଏଲୋଭେରା ଜେଲ୍ ଲଗାଲି, କାଏଁ ଯେ ନା ମତେ ବିନା ଜେଲ୍ରେ ଭଲ୍ ନି ଲାଗେ। ଫେସ୍ରେ ଟିକେ ଲଗାଲି ମୁଇଁ ଏଲୋଭେରା ଜେଲ୍, ତାରପରେ ଶୋଇବାର୍ ଲାଗି ଗଲି। ତ ଯଦି ମୋର୍ ଭିଡ଼ିଓ ତମକୁ ସମସ୍ତଙ୍କୁ ଭଲ୍ ଲାଗବା, ତ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓକେ ଲାଇକ୍ କରବା ନାଇଁ ଭୁଲବେ। So thank you.